ହାଏ, ମୁଇଁ ସୀମା ଆପଣମାନକେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଉ ମୁଇଁ ଏଥର ବେଶୀ ଭିଡ଼ିଓ ନାଇଁ ଅପଲୋଡ଼ କରବାର୍, କାଁ ହେଲା କି ମନ୍ ନାଇଁ ଲାଗବାର୍ ହେନ୍ତା। ତ କେତେବେଲେ କେନ୍ତା ଯଦି କିଛି ନ୍ୟୁଟା, କିଛି ଟେଷ୍ଟି ଖାଇମି କି କିଛି ବନାବି, ତ ହେଲେ ଭଲ୍ ଲାଗ୍ସି ଯେ ନାଇଁ କିଛି ସେୟାର କରିଦେସି ବୋଲିକରି। ଆଉ ଆଜକା ମୁଇଁ ଚାଟ୍ ବନାମି ମୋର୍ ୱେରେ, ମାନେ ମତେ ଯେନ୍ତା ଭଲ୍ ଲାଗ୍ସି ମୁଇଁ ହେନ୍ତା ବନାମି, ନାଇଁ କି ସେ ଦୁକାନ ଷ୍ଟାଇଲ୍, ନା କି ସେ ବଜାର ଷ୍ଟାଇଲ୍, ହେନ୍ତା କିଛି ନାଇଁ, ସେ ଠେଲା ଷ୍ଟାଇଲ୍। ମତେ ଯେନ୍ତା ଭଲ୍ ଲାଗ୍ସି ମୁଇଁ ବନାମି, ଖାଇମି। ତ ଚଲୋ, ମୁଇଁ କେନ୍ତା ଚାଟ୍ ବନଉଛେଁ ଯେ ଦେଖମା। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗଲା ହେଲେ କିନି ଲାଇକ୍, ସେୟାର, କମେଣ୍ଟ କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଗୁଟେ ସବସ୍କ୍ରାଇବ୍ କିନି ଖୁସିଟେ ଲାଗ୍ସି ଯେ ଆଜ୍ ବଢ଼ିଗଲେ ଗୁଟେ ସବସ୍କ୍ରାଇବ୍ ବୋଲିକରି ଖୁସିଟେ ଲାଗ୍ସି। ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ବଟନ୍କେ ଦବେଇ ଦେବେ, ଯେନ୍ଥିରେ କି ମୁଇଁ କେନ୍ସି ବି ଭିଡ଼ିଓ ଫାର୍ଷ୍ଟ ଟାଇମ୍ କେବେ ବି ଅପଲୋଡ଼ କଲେ ତ ଫାର୍ଷ୍ଟ ନୋଟିଫିକେସନ୍ ଆପଣମାନଙ୍କର ନିକେ ଯିବା। ଆଉ ଲାଇକ୍ଟେ ଦେଇଦେବେ, ଲାଇକ୍ ଖୁସିଟେ ଲାଗ୍ସି ଯେ ଯା ହଉ ମୋର୍ଟା ହେଲେ କାହାକେ ଭଲ୍ ଲାଗଲା ବୋଲିକରି ଖୁସିଟେ ଲାଗ୍ସି। ତ ହେତେ ବି ନି ଭାବବେ କେନୁ ବୋଲେ, ଗୁଟେ ଲାଇକ୍ ଦେଇ ଦଉଛ ଯେ 5 ଟଙ୍କା ଦେଇ ଦଉଛ। ଆଉ ଗୁଟେ କଥା, ଆଜ୍ ଆମେ ବଜାର ଯାଇଥିଲି, ମନି ମାନଙ୍କର ସାଙ୍ଗେ ବଜାର ଯାଇଥିଲି ମାର୍କେଟ କିନି, କାଣା ବେଲେ କି ମୁଇଁ 5 ଟଙ୍କିଟେ ପାଇଲି ଖୁସଖବରି। ତ ଚଲୋ ଦେଖମା ମୁଇଁ କେନ୍ତା ଚାଟ୍ ବନଉଛେଁ ଯେ। ଆଉ ଦେଖ, ଇଟା ମୁଇଁ ଚନା ରଖିଦେଇଛେଁ, ଆଉ ଇଟା ସବୁ କାଟି ଦେଇଛେଁ। କାଟବାରଟା ନି ଦେଖେଇନ, କେତେ ଦେଖଉଥିବି, ବେଶୀ ଭିଡ଼ିଓ, ମତେ ପୁରା ବେଶୀ ହେଇଗଲେ ଭଲ୍ ନି ଲାଗି। ଆଉ ହେତେ ମୋର୍ ମୋବାଇଲରେ ମେମୋରି ବି ନିନ ଯେ କି ମୁଇଁ ବେଶୀ ବେଶୀ ବନେଇ ପାରବି। ତ ଇଟା ମିଶାବି, ବେଶୀ ନି ମିଶାଏ, କେନ୍ସିଟା ବେଶୀ ଅଛି ନିକା, ବେଲବୁଡ଼ା ଟାଇମ୍ ଏ ତ, ଫିର୍ ତ ଭାତ୍ ଖାଇମି ବୋଇଲେ ଆଉ ବେଶୀ ନି ମିଶେଇନ। ବୋଇଲେ ଇଟା ଦେଖ, ଇଟା ପହେଲା ପିଆଜ ଦେଇଦେଲି। ମତେ ଲାଗୁଛେ ସାୟଦ୍ ଟେଷ୍ଟି ଲାଗ୍ବା ବୋଲିକରି, ଯେନ୍ତା ଭାବିଛେଁ ମୁଇଁ ବନାବି ବୋଲିକରି। ମିର୍ଚା ମୁଇଁ କମ୍ ଦେଇଛେଁ, ମିର୍ଚା କାଁ ହେଲା ଯେ କି ମତେ ବହୁତ୍ ଜଲାସି ମିର୍ଚାଟା। ସକାଲେ ଏକା ଯେତେବେଲେ ମୁଇଁ ଦହିବରା ଖାଇଲି କିନି ମାର୍କେଟ ଯାଇଥିନୁ ବେଲେ, ତ କିନି ବେଶୀ ନ ଜଲାଲା ବେଲେ ନି ଖାଏଁ ଏଛେନ୍ କା ବୋଲୁଛେଁ ମିର୍ଚା। ପୋଡ଼ି ଯାଉଛେ ତଲେ, କିଛି ନାଇଁ। ଏଇଟା ଦେଖ, ଖଟ୍ଟା ଲାଗି ଟିକେ ତେତେଲ୍ ପାଏନ୍ ଦେଇ ଦଉଛେଁ। ନୁନ୍ ଟିକେ ଦେଇଦେଲି। ତାରପରେ ଆଜ୍ ମାର୍କେଟ ଯାଇଥିଲୁ ବେଲେ ଘିନି କରି ଆନିଛୁଁ ନିମକି ଆଉ ମିକ୍ସଚର୍। ମିକ୍ସଚର୍ଟା ମିଠା ମିଠା ଲାଗୁଛେ, ମସ୍ତ ଲାଗୁଛେ। ର ଦେଖେଇ ଦଉଛେଁ। ହଁ। ନିମକି ବି ଯୁଡ଼େ ଦେଇଦେବି। ମିକ୍ସଚର୍ ନିମକି ଥିଲା, ବାକି ନିମକିଟା ଟିକେ ଅଲଗା ସ୍ପାଇସି ଲାଗୁଛେ, ଖରା ଖରା ଲାଗୁଛେ, ଆଉ ମିକ୍ସଚର୍ଟା ବେଶୀ ନ ମିଠା ଲାଗୁଛେ ବେଲେ ଦୁହିଟା ଦେଇଦେସି ବୋଲଛେଁ। ଇଟା ଏ ମୋର୍ ଆଜିର ଚାଟ୍ ରେସିପି। ଦେଖ, ଦିସ୍ବାର୍ ନୁ ତ ଭଲ୍ ଦିଶୁଛେ, ଖାଇକରି ଦେଖମା। ମସ୍ତ ଲାଗୁଛେ, ଖଟା ଖଟା ଲାଗୁଛେ, ଆଉ ମିକ୍ସଚର୍ ମିଠା ମିଠା ଲାଗୁଛେ। ତ ଘରେ ଆପଣମାନେ ବି ଟ୍ରାଏ କର, କେତେ ବାହାରକେ ଯାଉଥିବ। ଆଉ ଆମେ ଭାବୁଛେଁ ଯେ ଆପଣମାନଙ୍କୁ ବି ମୋ ରେସିପିଟା ଭଲ୍ ଲାଗିଥିବା। ରେସିପି ବେଲେ କାଣା କି ଚନା ଟିକେ ରାନ୍ଧିଦେବ, ସିଝେଇଦେବ, ଚନା ଟିକେ ବନେଇଦେବ, ପିଆଜ ଟମାଟର କାଟିଦେବ। ଚଟନି ପତର୍, ମାନେ ମିକ୍ସଚର୍, ଆଉ ବି ଦହି ଦେସନ୍, ମିଠା ଖଟା ଦେସନ୍। ବାକି ଘରେ ଯେତ୍କି ଆଭେଲେବଲ୍ ଅଛେ ସେତ୍କି ଦଉଛେ। ମତେ ତ ଖାଇବାର ଅଛେ, ବେକବାର ତ ନିନ। ଆଉ ମୋର୍ ଚାଟ୍ ଖାଇବ ବେଲେ ଆମର୍ ଘରକେ ଆସ। ଆଉ ଯଦି ମୋର୍ ଭିଡ଼ିଓଟା ଭଲ ଲାଗଲେ ଲାଇକ୍ କରିଦିଅ। Thank you.